ହେଲୋ, ହାଇ, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ତ ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ଯଦି ଆପଣମାନକେ ଆଜିର ଭିଡିଓ ଭଲ୍ ଲାଗବା ବେଲେ ପ୍ଲିଜ୍ ଭିଡିଓକେ ଲାଇକ୍ ଆରୁ ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ, ଆରୁ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ସବସ୍କ୍ରାଇବ୍ ବି କରିଦେବ, କହିଦିଅ। ସବସ୍କ୍ରାଇବ୍ ବି କରିଦେବ। ତ ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା ନ। ଦେଖୁନ୍, ଆମର୍ ନିନି ପଢ଼ାଇ କରୁଛେ ନା ବେଟା? କାଣା କରୁଛ ତମେ ଇହାଦେ? 1 2। ହୋମୱାର୍କ କରୁଛ? ଆମର୍ ନିନି ଇହାଦେ କିନି ହୋମୱାର୍କ କରୁଛେ। ତାର୍ କିନି ସ୍କୁଲରଟା ହୋମୱାର୍କ ଦେଇଛନ୍, ସ୍କୁଲରଟା ଯେ ହେଥିଲାଗି ଇହାଦେ କରୁଛେ। କାଣା ହୋମୱାର୍କ ଦେଇଛନ୍ ବେଟା ମିସ୍? 1 2। 1 2 ଦେଇଛନ୍? ଇହାଦେ ଆମର୍ ନିନି ଇଟା 1 2 3 4 ସବୁ ଲେଖୁଛେ। 10 ତକ୍ ଦେଇଛନ୍ କେଁ? ହଁ, ଜଲ୍ଦି ଜଲ୍ଦି ହୋମୱାର୍କ କର। ଇହାଦେ କିନି ଆମେ ଇଟା ପାଟନାଗଡ଼ ଟିକେ ଯିମୁ, ହେଥିଲାଗି କିନି ପୁରା ରେଡି ହେଇଗଲିନ ମୁଇଁ। ଆମର୍ ନିନି ବି ପୁରା ରେଡି ନା ବେଟା? ତମେ ରେଡି? ତ ଚାଲୁନ୍, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ऑरेंज वाला है, ऑरेंज। ऑरेंज वाला है। ଆମର୍ ନିନି ପ୍ୟାର ହଉଛି ମମ୍ମି ନା, ନା ବେଟା? ତମର ଭିଡିଓ। ଏଇଟା ବେବିରା। ଦେଖୁନ୍, ଆମେ ଏଇଟା ମୋମୋସ୍ ଖେଇଛୁଁ। ଆମର୍ ନିନି ଲାଗି ବିନା ମିର୍ଚା ଚଟନି ବାଲାଟା ଆରୁ ମୋରଟା ମିର୍ଚା ଚଟନି ବାଲା। ଗରମ ଅଛେ କେଁ ହୋ? ବହୁତ ଗରମ। ନିନି। କେତେ ଭିଡ଼ ଦେଖୁନ୍, ଖାଲି ଟ୍ରାଫିକ୍ ଜାମ୍ ହେଇଯାଇଛେ। ପରଶୁରାମ ଜୟନ୍ତୀର ରେଲି କରୁଛନ୍ ଯେ। ଇହାଦେ ଆମେ ଏଟା କିନି ମୋମୋସ୍ ଖାଇଲୁ, ଆଉ ତାରପରେ କିନି ଏଟା ଗୁପଚୁପ୍ ଖାଇବାର୍ ଲାଗି ଯାଇଥିଲୁ, ଲେକିନ୍ ଇନ ଗୁପଚୁପ୍ ଠେଲା କିନି ନି ଥାଇନ୍, ତ ହେଥିଲାଗି କିନି ଏଟା ଭୁଜା ଆରୁ କିନି ସୁକଲୁ କରି ଖାଉଛୁ। ନିନି ନି ଖାଏ ବଏଲା, ଆରୁ କିନି ତାର୍ ବାପା ଆରୁ ମୁଇଁ ଖାଲି ଏଟା ଖାଉଛୁ ନ। ଦେଖ, ମା ବାପା ବୁଦା ଖାଉଛୁ। ଆରେ, ବୁଦା। ଆ ଦେଖ, ବୁଦା। ପୁଣି ଇହାଦେ ଆମେ ମିଠା ଖାଇ ଯାଇଛୁଁ। ଆମର୍ ନିନି ଯେଟା ବୁଲୁଛେ। ସେ କିଣ୍ଡର ଜୟ ଘିନେ ମାଙ୍ଗଲା ନା ଆମର୍ ନିନି। ଦେଖ, ଇନ କେତେ ପ୍ରକାର ମିଠା ଅଛେ। ତାର ବାପା ଛେନାପୋଡ଼ ଖାଇବେ ଆର୍ ମୁଇଁ ରସମଲେଇ ଖାଇବି। ତୁଇ କାଣା ଖାଇବୁ ବେଟା? ତମେ କିଣ୍ଡର ଜୟ ଖାଇବ? ଆର୍ ସୁଇଟ୍ କିଛି ନି ଖଅ? ଆମର୍ ନିନି କିଣ୍ଡର ଜୟ ଖାଇବା ପରେ। ପାଖେ ବି ବସଲେ ନ। ଦେଖମା। ରସଗୁଲ୍ଲା। ଦେଖ, ଦେଖ, ପଡ଼ବା। ନି ପଡ଼େ। ଦେଖୁନ୍, ମୋର୍ ରସମଲେଇ ବି ଆସିଗଲା ନ, ମୁଇଁ ରସମଲେଇ ଖାଇମି। ଦେଖୁନ୍, ମୁଇଁ ରସମଲେଇ ଖାଉଛେଁ। କାଣା ଘିନୁଛ ଦୁଇଟା? ଆମେ କିନି ଇଟା ବିକାନେର ସୁଇଟ୍ସ ନିକେ ଆସିଥିଲୁ, ଆରୁ କିନି ଯେବେ ପାଟନାଗଡ଼ ଆସିଲେ ବି କିନି ଯଦି ମିଠା ଖାଇବାର୍ ଲାଗି ମନ୍ ଲାଗଲା ବେଲେ କିନି ଆମେ ଇନକେ ଏକା ଆଇସୁଁ। ତାର୍ ବାପା ଇନକେ ଆଇଲେ ତାର୍ ବାପା ତ ଛେନାପୋଡ଼ ଖାଇବେ, ଆରୁ ମୁଇଁ କିନି ରସମଲେଇ ଖାଇସି। ମତେ ତ ଇନ ରସମଲେଇ ପୁରା ବହୁତ ପସନ୍ଦ। ଇନ କିନି ବହୁତ ଭଲ୍ ଭଲ୍ କେକ୍ ମାନେ ବି ମିଲସି। ମୋର୍ ବର୍ଥଡେରେ ବି କିନି ମୁଇଁ ଇନୁ ଏକା କେକ୍ ନେଇଥିନି। ଇନର୍ କେକ୍ ପୁରା ବହୁତ ଭଲ୍ ଲାଗ୍ସି। ଇହାଦେ ଆମେ ଚାଲଲୁ ଘର୍। ଘରକେ ଯିମା କି କେନ୍ତା? ଆମର୍ ନିନି ପାନି ପିଉଛେ। ଦେଖୁନ୍, ଆମେ ତଲେ ତଲେ ଘିରି ଦେଲୁ ଆର୍ ପୁରା ଘରକେ ପଲେଇ ଆଇଲୁ। ଅନ୍ଧାର ଦିଶେ ନ ଲାଇଟ୍ ଭଲସେ। ଆମେ ତ ଯେତେ ଖାନା ଖାଇ ଦେଇଛୁ ଯେ ହିସାବ ବି ନା ହୋ। କାଣା ହେଲେ ମୁଇଁ ପୁସ୍କି ହେଇଯିବି। ଆର୍ ତାରପରେ ଆମର ଦିଦି ମତେ କହିଛି କି ମମ୍ମି, ତମେ ପୁସ୍କି ହେଇଗଲ ନା ବୋଲବା। ଯେତେ ଖି ଦଉଛୁ ଏଟା ନି କହୁନ। ନା ବେଟା, ଦେଖ ତ ଟିକେ। ତମେ କେତେ ଖାନା ଖାଇଲ? ଇହାଦେ ଆମେ ଏଇଟା ଘରକେ ଯାଉଛୁ ନ, ଆମର ଗାଁକେ ପହଞ୍ଚିଲୁ ନ। ଆମର୍ ଗାଁର ନାଇଟ୍ ଭ୍ୟୁ ଦେଖୁନ୍, କେନ୍ତା ମସ୍ତ ଦିଶୁଛେ ଯେ ପୁରା। ଆମେ କିନି କେତେ ଖାନା ଖେଇ ଦେଇଛୁ ଯେ ପୁରା ନି କହୁନ ନା ବେଟା। ଆର୍ ଖାନାକେ ହଜମ କରବାର୍ ଲାଗି ଫେର୍ ଦେଖୁନ୍, 20 ଟଙ୍କିଆ ସ୍ପ୍ରାଇଟ୍ ଗୁଟେ ଫେର୍ ଘିନି ଆନିଛୁ ବାଟୁ। ଆଜିକା କିନି ଆମେ ଘରେ କିନି କିଛି ଭାତ ନି ରାନ୍ଧିନ, ବୋଲେ କିହେ ନି ନ କିନି ଘରେ, ତାର ବାପା ମୁଇଁ ଆଉ ନିନି କରି ଅଛୁଁ। ତାର ବାପା ନି ରାନ୍ଧନ, ଚାଲ ବାହାରକେ ଯିମା, କାଣା ଖେଇ କରି ଆସ୍ମା ବୋଲିକରି କହିଲେ। ତ ହେଥିଲାଗି କିନି ନିନି ମୁଇଁ ଆଉ ତାର ବାପା ହେଟା ବାହାରକେ ଗନୁ। ଆର୍ ଯେତେ ତୁଡ଼େ ଖେଇ ଦେଇଛୁ ଯେ ପୁରା ନି କହୁନ। ଆମର ନିନି କୋଲ୍ଡ ଡ୍ରିଙ୍କସ୍ ପିଉଛେ ଇହାଦେ। ଆଉ ତାର ବାପା କହିଛନ୍ ଏଟା ରୁଟି ରୁଟା ଦୁଇଟା ଘିନି ଆନବେ ନ। ଯେ ନିନି ଆଉ ତାର ବାପା ଖାଇବେ ବୋଲେ ତ ଖାଇବେ, ମୁଇଁ ଆଉ ନି ଖାଏନ, ମତେ ତ ପୁରା ମୋର୍ ପେଟ୍ ପୁରା ଭର୍ତ୍ତି ହେଇଯାଇଛେ। ତମେ ଆଉ ରୁଟି ଖାଇବ କାଁ ବେଟା? ରୁଟି ଖାଇବ? ରୁଟି ବାପା ଖାଇବ? ନିନି ବି ଖାଇଲେ, ଇଟାକେ ଖୁଆମି ଏକା। ତାର ବାପାକେ କହିଛେଁ ଏଟା ରୁଟି ଦୁଇଟା ଘିନି ଆନବ ବୋଲିକରି କହିଦେଇଛେଁ ନ। ଆରୁ ଘରେ କିଛି ନି ବନାନ। ଚାଲୁନ୍, ଆଜିର ଭିଡ଼ିଓକେ ଇନ ଏଣ୍ଡ କରମା ନ। ଆପଣମାନକେ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆରୁ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ତ ଚାଲୁନ୍, ଆଜିର ଭିଡ଼ିଓକେ ଇନ ରଖୁଛେଁ, ରହୁଛେଁ, ବାଏ।